ଚାଲିଛେ T20 ବିଶ୍ୱକପ୍। ଇ ଟୁର୍ଣ୍ଣାମେଣ୍ଟ ମୂଲ ହେବାର ଆଘନୁ ଟିମ୍ ଇଣ୍ଡିଆକେ ଫେଭରିଟ୍ ବଲିକରି ସମୀକ୍ଷକମାନେ କହୁଥିଲେ, ଫ୍ୟାନ୍ସ ମାନେ ବି କହୁଥିଲେ। କିନ୍ତୁ ପହେଲା ଯେନ୍ ହାଇ ଭୋଲ୍ଟେଜ୍ ମ୍ୟାଚ୍ ଭାରତ ପାକିସ୍ତାନ ଭିତରେ ଖେଲା ଯାଇଥିଲା, ପାକିସ୍ତାନ ସେ ମ୍ୟାଚ୍କେ ଜିତଲା ଉତାରୁ କେନେ ନା କେନେ ଫ୍ୟାନ୍ସ ମାନଙ୍କର ବି ମନ ଟିକେ ଦୁଃଖ ହେଇଥିଲା। ଆର୍ ତାର୍ ସାଙ୍ଗେ ଭାରତର ଲାଗି ଇଟା ଇହାଦେ ଚ୍ୟାଲେଞ୍ଜ ଯେ ଆଏଜ୍ ଯେନ୍ ମ୍ୟାଚ୍ଟା ଅଛେ ନ୍ୟୁଜିଲାଣ୍ଡ ସାଙ୍ଗେ, ସେଟା ବି ବହୁତ ଜରୁରୀ, ଆର୍ ଭାରତକେ ସେଟା ବି ଜିତବାରଟା କେନେ ନା କେନେ ଜରୁରୀ ହେଇ ପଡ଼ିଛେ। ତ ଇଟାକେ ନେଇକରି ସମୀକ୍ଷକମାନେ କାଣା କହୁଛନ୍, ଫ୍ୟାନ୍ସ ମାନେ କାଣା ଆଶା ରଖିଛନ୍, କଥା ଲାଗମା। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ବିଶ୍ୱ ବିଜୟୀ ଦଲ ହଉଛେ ଟିମ୍ ଇଣ୍ଡିଆ। ପହେଲା ମ୍ୟାଚ୍ ପାକିସ୍ତାନ ଠାନୁ ହାରଲା ଉତାରୁ ଆଏଜ୍ର ମ୍ୟାଚ୍ ଉପରେ ସମସ୍ତଙ୍କର ନଜର ରହିଛେ, କାରଣ ନ୍ୟୁଜିଲାଣ୍ଡ ବି ଏନ୍ତା ଗୁଟେ ଦଲ ଆଏ, ସବୁବେଲେ ଭଲ୍ ଖେଲସି। ଆଇସିସି ଟୁର୍ଣ୍ଣାମେଣ୍ଟ ମାନକୁ ଯଦି ଦେଖମା ବେଲେ ନ୍ୟୁଜିଲାଣ୍ଡର ରେକର୍ଡ ବି ଭଲ୍ ଅଛେ, ଆଉ ଗୁଟେ ଶକ୍ତିଶାଳୀ ଦଲ ବି। ତ ଏନ୍ତା ଥି ଯେତେବେଲେ ଭାରତ ଆର୍ ନ୍ୟୁଜିଲାଣ୍ଡ ଆଏଜ୍ ମୁହାଁମୁହିଁ ହେବେ, କିଏ ଜିତୁଛେ ତାର୍ ଉପରେ ଏକା ସମସ୍ତଙ୍କର ନଜର ରହିଛେ। ଯଦି 2003 ପରଠାନୁ ରେକର୍ଡକେ ଦେଖମା ବେଲେ ନ୍ୟୁଜିଲାଣ୍ଡ ଆଏଜ୍ ତକ୍ ନାଇଁ ହାରବାର୍ ତେଲ୍। ତ ରେକର୍ଡକେ ଯଦି ଦେଖମା ବେଲେ କେନେ ନା କେନେ ନ୍ୟୁଜିଲାଣ୍ଡ ଆଘେ ଅଛେ। କିନ୍ତୁ ଟିମ୍ ଇଣ୍ଡିଆରେ ଯାହା କ୍ଷମତା ରହିଛେ, ବ୍ୟାଟିଂ କୁହାଯାଉ, ବୋଲିଂ କୁହାଯାଉ କି ଫିଲ୍ଡିଂ କୁହାଯାଉ, ଯଦି ସମସ୍ତେ ନିଜର 100% ଦେଲେ ସବୁ ଖେଳାଳିମାନେ, ବେଲେ ଭାରତ ବି ଜିତିପାରେ। ଆଉ ଜିତବାରଟା ଇଥିର୍ ଲାଗି ବି ଜରୁରୀ ଆଏ। ପାକିସ୍ତାନ ଯେନ୍ ହିସାବେ ଜିତିକିରି ଯାଉଛେ ଗୁଟେ ଉତାରୁ ଗୁଟେ ମ୍ୟାଚ୍, କେନେ ନା କେନେ ସେମିଫାଇନାଲକେ ଯିବାର୍ ଲାଗି ନିହାତି ଭାବେ ସୁବିଧା। କିନ୍ତୁ ଯଦି ଟିମ୍ ଇଣ୍ଡିଆକେ ବି ଯିବାର୍ ଲାଗି ହେଲେ ସେମିଫାଇନାଲକେ ଇ ମ୍ୟାଚ୍ଟା ଜିତବାର୍ ବହୁତ ଜରୁରୀ। ତ ଏନ୍ତା ଥି ରୋହିତ ଶର୍ମା, ଯିଏ କି ଯାହାଙ୍କର ଉପରେ ଏକା ବହୁତ କିଛି ଭରସା କରାଯାଉଛେ, ସେ ପହେଲାନୁ ଭଲ୍ ଖେଲବାରଟା ବହୁତ ଜରୁରୀ। ଗଲା ମ୍ୟାଚ୍ର ଯଦି ଦେଖମା ବେଲେ ବିରାଟ କୋହଲି ତ ଭଲ୍ ଖେଲିଥିଲେ ଏକା। ବୋଲିଂ ଡିପାର୍ଟମେଣ୍ଟରେ ବି ସମସ୍ତେ ଭଲ୍ ଖେଲବାରଟା ବହୁତ ଜରୁରୀ, ଯେନ୍ଟାକି କ୍ରିକେଟ ସମୀକ୍ଷକମାନେ ବି କହୁଛନ୍। ଯେନ୍ କେତେଟା ସମସ୍ୟା ହେଇଥିଲା, ଯେନ୍ କେତେଟା ଭୁଲ ହେଇଥିଲା, ସେ ସବୁକେ ବିଚାର କରିକିରି ବି ତାକେ ଠିକ୍ କରବାରଟା ବହୁତ ଜରୁରୀ। ଆର୍ ତାର୍ ସାଙ୍ଗେ ଯେନ୍ଟା ଗୁଟେ ବହୁତ ଜରୁରୀ କଥା ହେଲା ଯେ ଟିମ୍ ନେ ଯେନ୍ 11 ଜଣ ଖେଲବେ, ଯେନ୍ ମାନେ କି ପଡ଼ିଆକେ କାଲି ଉତରିବେ, ମଇଦାନକେ ଉତରିବେ, କେନ୍ 11 ଜଣ ଉତରିବେ, ସେଥିରେ ବି କିଛି ବଦଲା ଯିବାକେ? କାରଣ କ୍ରିକେଟ ସମୀକ୍ଷକମାନଙ୍କୁ ଯଦି ଶୁନମା ବେଲେ ବଦଲା ଯିବାରଟା ଜରୁରୀ ଆଏ ବୋଲିକିରି ସେମାନେ କହୁଛନ୍। ତ ଏନ୍ତା ଥି ଆଜିର୍ ଇ ମ୍ୟାଚ୍ଟା ଯେନ୍ଟାକି ନ୍ୟୁଜିଲାଣ୍ଡ ସାଙ୍ଗେ ଖେଲବାର୍କେ ଯାଉଛେ ଭାରତ, ତାର୍ ଉପରେ ସମସ୍ତଙ୍କର ନଜର ରହିଛେ। ବ୍ୟାଟିଂ, ବୋଲିଂ ଦୁହିଟା ଯାକ ଭଲ୍ ହେଲେ ଯେ ନିହାତି ଭାବେ ଭାରତ ଜିତି ପାରବା। କାରଣ T20ରେ କେନ୍ସି ବି କେହେ ବି କହି ନାଇଁ ପାରନ୍ ଯେ ଖେଲ୍ କେତେବେଲେ ବି ଉଲ୍ଟି ଯାଇପାରେ। ତ ଏନ୍ତା ଥି ସବୁଆଡ଼ୁ ଭଲ୍ କରବାଟା ଦୁଇଟା ଯାକ ଟିମ୍ ଲାଗି ବହୁତ ଜରୁରୀ ହେଇ ପଡ଼ିଛେ। ତାର୍ ସାଙ୍ଗେ କ୍ୟାପ୍ଟେନ୍ ବିରାଟ କୋହଲିଙ୍କର ଲାଗି ବି ଇ ଟୁର୍ଣ୍ଣାମେଣ୍ଟଟା ବହୁତ ଖାସ୍ ଆଏ। ପାକିସ୍ତାନ ଠାନୁ ପହେଲା ମ୍ୟାଚ୍ ହାରଲା ଉତାରୁ ଯେନ୍ ହିସାବେ ଖେଲିଥିଲା ଟିମ୍ ଇଣ୍ଡିଆ, ନିହାତି ଭାବେ ଫ୍ୟାନ୍ସ ମାନଙ୍କର ମନ ଦୁଃଖ ହେଇଛେ। କିନ୍ତୁ ଯଦି ଆପଣ ସୋସିଆଲ ମିଡ଼ିଆରେ ଯେନ୍ ହିସାବେ ଟ୍ରେଣ୍ଡ କରୁଥିଲା ଦେଖିଥିବେ ଯେ ଖରାପ ଖେଲିଥିଲେ ବି କ୍ରିକେଟ ଫ୍ୟାନ୍ ମାନେ ଟିମ୍ ଇଣ୍ଡିଆ ସାଙ୍ଗେ ଅଛନ୍। ତ ଏନ୍ତା ଥି ସମସ୍ତଙ୍କର ଆଶ ଅଛେ ଯେ ଆଏଜ୍ ଭାରତ ଜିତବା ବୋଲିକରି। ତ ଆପଣମାନେ ଭାରତକେ କେନ୍ତା ହିସାବେ ଚିୟର୍ସ କରବାର୍କେ ଚାହୁଁଛନ୍, ଭିଡ଼ିଓରେ କମେଣ୍ଟ କରିକିରି ବତାଉନ୍।